ଟିକେ। ହଁ। ବନା, ମୋକେ ଟିକେ ବାଜା, ମୋର୍ ଲାଗି ଡାଲ୍ ଦେବ। ଧର, ଧର, ମୁଇଁ ସୁଟିଂ କରୁଛେଁ। ମୋର୍ ଟିକେ ବାକି ଦେବ, ଖୁବ୍ ନି, ଦୁଇ ଚାରିଟା ନା, ମୁଇଁ ନି ଖାଏ ଖୁବ୍। ହଏ। ଗହଟିଆ ଦାଦା, ଗହଟିଆ ଦାଦା, ଘରେ ଅଛ କେଁ? ଭାଙ୍ଗ, ଭାଙ୍ଗ ଖୁବ୍ ଲାଗେ। ଗହଟିଆ ଦାଦା, ଘରେ ଅଛ କେଁ? ନାଇଁ ନା। ଦେଖ ଦାଦା। ବୁଢ଼ା ବହେରା ହେଇଗଲା ନା। କନେ, କନେ, କନେ କହ ରେ, ଗାଁର ଗହଟିଆ ହେବୁ, ଜୋର ସେ ରଡୁଛେ ଭକୁଆ। କନେ, କନେ କହୁଛେ ନା ଦାଦା। ଗହଟିଆ ଦାଦା, ଓ ଗହଟିଆ ଦାଦା। କହ। ଘରେ ଅଛ କେଁ ଗୋ? ଏ ହେଲା ରେ, ଏତ୍କି ଦୂରେ ରଡୁଛୁ। ହାଁ? ଗହଟିଆ ଦାଦା ଘରେ ଅଛନ୍ କେଁ? ଘରେ ଅଛନ୍ ବୋ, ର। ଡାକି ଦଉଛେଁ। ଯା, ଯା, ଡାକ୍ ବୋ। କଥାବାର୍ତ୍ତା ଟିକେ ହେବାର୍ ଥିଲା ନୂଆଖାଇ ବିଷୟରେ ତ। ର, ର, ର। ବସ୍ ଇନ ତୁଇ, ଡାକି ଦଉଛେଁ। ହଁ, ଜଲଦି ଆ, ଯା, ଡାକି କରି। ଓଇ, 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 ଓଇ। ବଜା ଦେ। ଏନ୍ତି କରବ କାଁ ଏଟା? ଏ ଜୁମରେ ଲାଗୁଛେ ଆରୁ। ଗହଟିଆ ଦାଦା, ଜୁହାର ଗୋ। ନମସ୍କାର। କେନ୍ତା ରେ କହତୁ ମକାର ରେ ବାରୁ। ଜୁହାର, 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 ଜୁହାର। ନାତି ନତରା କେନ୍ତା ଅଛ? ଭଲ୍ ଅଛନ୍। ହଏ ରେ କହତୁ ମକାର ରେ ବାରୁ। ଆଇ ମୁଇଁ କାଁ ଆଜି କେନ୍ତା ଲଗା? କାଏଁ କରବ ଦାଦା, ତମେ ସୋର୍ ନାଇଁ ପାଇବାର୍ କେଁ? ଆର୍ 4-5 ଦିନ ଗଲେ ଆମର୍ ନୂଆଖାଇ ତିହାର୍ଟେ ଆସୁଛେ। ବୟା ହେଇଗଲ ନା। କଥାବାର୍ତ୍ତା ହେବାର୍ ଲାଗି ତମର୍ ପାଖ୍କେ ଆସିଛୁଁ। ହଏ ରେ ରହିବାରୁ। ମୁଇଁ ବି ଦେଖୁ, ବାକି ପାଖି ଗଲି। ତ ଜାନିଛୁ, ଗଲା ମତେ 2-3 ବର୍ଷ ହେଲା ମୁଟେ ମନେଇ ନାଇଁ ପାରନୁ। ହଏ ଦାଦା। ଲାଗି ମତେ ଟିକେ ଜାକ ଜମକ ମନାବା ଗୋ। ମୁଟେ ନି ମନାବାର୍। କେନ୍ ଘୁଚାଡ଼େ, ଏ ନନା, ଘୁଚାଡ଼େ, ଏ ଦାଦା। ହେଇଗଲା ଯେ ତ ଦାଦା। ନି ମନାବାର୍। ନୂଆଖାଇ କାଣା ବର୍ଷ? କେନ୍ ଠିକ୍। ଏ, ଯା, ମୁଁ ଢୁକବି ଟିକେ। ହେଲେ ବସ୍। ହେ, ହେଡ଼କେ ଟିକେ ଯା, ହେଡ଼କେ ଟିକେ ଯା। ହେଲେ ବସ୍ ଟିକେ। ହେଡ଼କେ ଟିକେ ଯା ନ। ଏ, ନି ଗଲ୍ ଦେଲେ ବି ଶୁଣମି ନା ମୁଇଁ। ଇଆଡ଼କେ ଟିକେ ଯା ତ। ତାଟା ଅଟକି ଯାଇଛେ। ବୁଝଲ କେ ଭାଇ ମାନେ? ଆଗ ବାଟ ବସ, ଆଗ ବାଟ ବସ। ନୂଆନ ଭାଇ, ମୁଇଁ ନି ଗଲି କାମ ଭାଇ ମାନେ, ଯେ ମାନେ ବାହାରେ ରହିଛନ୍, ହେତିକି ଲାଗି ପଡ଼ିବ। ଡ୍ରାଇଭର କେ ସେ ଯାଅ। ଆର୍ ଆସଲେ ଫାଇନାଲ ମିଟିଂ କର୍ମା, ଆର୍ କଥାବାର୍ତ୍ତା ହେମା, ବୁଝଲ କି ନି? ହଉ, ଠିକ୍ ଅଛେ ତାହେଲେ। ଚାଲ, ଭାଗ ନା ବୁଆ। ହାତ ଦୁଖାଲା ନା। ଚାଲ, ବସରେ ଯିବ ନା? ହାତ ଦୁଖାଲା ନା, ତମେ ଯା ନା। ଜୁହାର, ଜୁହାର, ଜୁହାର। ଜୁହାର, ଜୁହାର। ମୁଇଁ ହଲି ଯାଉଛେଁ, ମୋବାଇଲ କେନ୍ତା ହେବା? ଯେ ଦଦା, ତମେ ହେତ୍କି ଦୂରକେ ତମର ନିଜର ପଇସା ଖର୍ଚ୍ଚା କରି କରି ଯିବ କେଁ ଗୋ? ଆଜିକାଲି ତ ଫୋନ ଫାନ ଯାକେ ଦେଖିଲେ, ଯାକେ ଦେଖିଲେ, ଫୋନ କରି ଦେଖିଲେ ଡାକି ଦେମୁ ତାକେ। ଓଏ। କହିଦେବୁ କେ। ଯେତେ ଯାହା ହେଲେ ମୁଇଁ ଗୋଟେ ଗହଟେ ହେବ, ମୋର ପାଖେ ପଇସା ଅନାପ ତନାପ ହୁଇ ବିଲି ଯାଉଛେ। ହଁ। ଶୁଣ ଭାଇ ମାନେ, ଇନ ପଇସାର ମାମଲା ନେଇ ସେ, ବୁଝଲ କି ନି? ରାଖୀ ପର୍ବଟା ଆମର ଗୋଟେ ଗଣ ପର୍ବ, ବୁଝଲ କି ନି? କିଛି ପଇସା କଥା ନେଇ ସେ ମାନେ। ପଇସା ବଞ୍ଚି ତ ଲାଖ ଲାଖ କମାମା ବେଟା ମାନେ, ଆର୍ ଏନ୍ତା ମଜା ପାଇବ କାହେଁ? ଆଜି ଯେନ୍ତା ନୂଆଖାଇରେ ମଜା ଗୋଟାପନା ତମେ ବନାବ। ମୁଇଁ ଗୋଟାପନା ପିଇବା ଅଛି ମୋର୍ ସକାଲେ ଜଲଦି। ଗ୍ୟାରେଣ୍ଟି। ଗ୍ୟାରେଣ୍ଟି ନା, ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି। ମୁଇଁ ହଉ ଭାଇ ମାନେ, ଆଡଜଷ୍ଟ କରିଦଉଛେ। କାଣା ଦରକାର ତମକୁ? କଥାବାର୍ତ୍ତା କର୍ମା, ବୁଝଲ କି ନି? ହଉ, ଠିକ୍ ଅଛେ ତାହେଲେ ଦଦା। କହଟିଆ ଦଦା, ଜୁହାର ଗୋ। ଜୁହାର, ଜୁହାର, ଜୁହାର। ବଜାଅ ନା ରେ, ଭାଗ ନା ତମେ, ଭୁଲକୁଟି ନି କର ନା। ସେମାନେ ମଜା ନଉଛନ୍। ବଢ଼ିଆ ନା, ହାତ ଦୁଖି ଯାଉଛେ। ତମେ ଭାଗ ନା ରେ ବୁଆ। ଓଇ, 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 ଓଇ। ଏ, କର ରେ ବାବୁ। କରିଆ, ଧର, ଧର। ମୋ ହାତ ଦୁଖାଲା ନା। ଦେଖିଲୁ? ଡାକି ଯିବା ପରେ ବୋ, କର ନୁ। କର ନୁ, କର ନୁ। କର ନୁ। ହଏ। ଠିକ୍ ଅଛେ ତାହେଲେ। ମୋ ହାତ ମୁଇଁ ଷ୍ଟେ ନା। ନି, ନି କର। ଦେ, ରେଡି କର। ଦେ ରେ, ଦେ ରେ। ମୋବାଇଲ ଧର, ଇଟା ଧର ଭକୁଆ। ଇଟା ଧର। ବସ୍, ବସ୍। ଉପରକୁ ଉଠା। ପହଁରି ଯିବା। ଡ୍ରାଇଭର କେ ସେ ଯାଅ। ଆର୍ ଆସଲେ ଫାଇନାଲ ମିଟିଂ କର୍ମା, ଆର୍ କଥାବାର୍ତ୍ତା ହେମା, ବୁଝଲ କି ନି? ହଉ, ଠିକ୍ ଅଛେ ତାହେଲେ। ଚାଲ, ଭାଗ ନା ବୁଆ। ହାତ ଦୁଖାଲା ନା। ଚାଲ, ବସରେ ଯିବ ନା? ହାତ ଦୁଖାଲା ନା, ତମେ ଯା ନା। ଜୁହାର, ଜୁହାର, ଜୁହାର। ଜୁହାର, ଜୁହାର। ମୁଇଁ ହଲି ଯାଉଛେଁ, ମୋବାଇଲ କେନ୍ତା ହେବା? ଯେ ଦଦା, ତମେ ହେତ୍କି ଦୂରକେ ତମର ନିଜର ପଇସା ଖର୍ଚ୍ଚା କରି କରି ଯିବ କେଁ ଗୋ? ଆଜିକାଲି ତ ଫୋନ ଫାନ ଯାକେ ଦେଖିଲେ, ଯାକେ ଦେଖିଲେ, ଫୋନ କରି ଦେଖିଲେ ଡାକି ଦେମୁ ତାକେ। ଓଏ। କହିଦେବୁ କେ। ଯେତେ ଯାହା ହେଲେ ମୁଇଁ ଗୋଟେ ଗହଟେ ହେବ, ମୋର ପାଖେ ପଇସା ଅନାପ ତନାପ ହୁଇ ବିଲି ଯାଉଛେ। ହଁ। ଶୁଣ ଭାଇ ମାନେ, ଇନ ପଇସାର ମାମଲା ନେଇ ସେ, ବୁଝଲ କି ନି? ରାଖୀ ପର୍ବଟା ଆମର ଗୋଟେ ଗଣ ପର୍ବ, ବୁଝଲ କି ନି? କିଛି ପଇସା କଥା ନେଇ ସେ ମାନେ। ପଇସା ବଞ୍ଚି ତ ଲାଖ ଲାଖ କମାମା ବେଟା ମାନେ, ଆର୍ ଏନ୍ତା ମଜା ପାଇବ କାହେଁ? ଆଜି ଯେନ୍ତା ନୂଆଖାଇରେ ମଜା ଗୋଟାପନା ତମେ ବନାବ। ମୁଇଁ ଗୋଟାପନା ପିଇବା ଅଛି ମୋର୍ ସକାଲେ ଜଲଦି। ଗ୍ୟାରେଣ୍ଟି। ଗ୍ୟାରେଣ୍ଟି ନା, ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି। ମୁଇଁ ହଉ ଭାଇ ମାନେ, ଆଡଜଷ୍ଟ କରିଦଉଛେ। କାଣା ଦରକାର ତମକୁ? କଥାବାର୍ତ୍ତା କର୍ମା, ବୁଝଲ କି ନି? ହଉ, ଠିକ୍ ଅଛେ ତାହେଲେ ଦଦା। କହଟିଆ ଦଦା, ଜୁହାର ଗୋ। ଜୁହାର, ଜୁହାର, ଜୁହାର। ବଜାଅ ନା ରେ, ଭାଗ ନା ତମେ, ଭୁଲକୁଟି ନି କର ନା। ନାଇଁ, ଭାଗ ନା ରେ ବୁଆ। ଓଇ, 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 ଓଇ। ଏ, କର ରେ ବାବୁ। ବରିଆ, ଧର, ଧର। ମୋ ହାତ ଦୁଖାଲା ନା। ଦେଖିଲୁ? ଡାକି ଯିମା ପରେ ବୋ, କର ନୁ। ଲୋକେ। ହାଁ? କର ନୁ, କର ନୁ। କର ନୁ। ହଏ। ଠିକ୍ ଅଛେ ତାହେଲେ। ମୋ ହାତ, ମୁଇଁ ଠିକ୍ ଅଛେ। ନି, ନି, ଦେଖ, ରେଡି କର। ଦେ ରେ, ଦେ ରେ। ମୋବାଇଲ ଧର, ଇଟା ଧର ଭକୁଆ। ଇଟା ଧର। ବସ, ବସ।